ତ ସେଟା ହିଁ ଆମର ଲାଇଫଷ୍ଟାଇଲ ହେବାର କଥା, ଏଟା ଅଲଗା କରିକି କିଛି ନୁହେଁ। ଯେତେବେଳେ ଆମେ ଲାଇଫଷ୍ଟାଇଲକେ ବନେଇଦେମା, ସ୍ପିରିଚୁଆଲ ଲାଇଫଷ୍ଟାଇଲ, ତାହେଲେ ଫାଷ୍ଟ ଫୁଡ ଦୁନିଆରେ, ଫାଷ୍ଟ ଦୌଡ଼ରେ ଏଟା ସବୁ ମୁସ୍କିଲ ହେ। ଆଉ ତମର ଯାହା ବି କାମ କରୁଛ, ତାର ରେଜଲ୍ଟ କଥା ତୁମେ ଚିନ୍ତା ନାଇଁ କରବାର, ତମେ ତମର କର୍ତ୍ତବ୍ୟ କରି ଚାଲୁଛ। ବିନା ସ୍ପିରିଚୁଆଲ ଲାଇଫରେ ତମେ କେବେ ବି ହେଲ୍ଦି ମାଇଣ୍ଡ ରଖି ନାଇଁ ପାର। ତ ଇନ ଯେନ୍ ସ୍ପିରିଚୁଆଲିଟି କହୁଛନ୍, କାଣା କହୁଛନ୍? ଯଦି ମୁଇଁ କାମ କରୁଛେ, ମୁଇଁ କର୍ମଫଳ ନାଇଁ ରଖଲି, ତାର ମାନେ? ଭଗବାନ, ମାନେ ମନୁଷ୍ୟ ହିସାବରେ ଆମର ଦୁଇଟା ଧର୍ମ ଅଛେ, ଯେନ୍ଟା ପଶୁମାନଙ୍କର ନାଇଁନ। ହରେ କୃଷ୍ଣା, ମୁଇଁ ବର୍ଷା, USA କାଲିଫର୍ଣ୍ଣିଆନୁ। ଆମର ତବ କଥାମୃତମ୍ ଚ୍ୟାନେଲକେ ଆପଣମାନକେ ଆଉ ଥରେ ବହୁତ ବହୁତ ସ୍ୱାଗତ। ତ ଆଜି ଡେରି ନାଇଁ କରି କରି ଚାଲୁନ୍ ନାନୀକର ପାଖକେ ଯିମା ଆଉ ଭଗବତ ଗୀତାର କଥା ଆଗକେ ଶୁଣମା। ହରେ କୃଷ୍ଣା ନାନୀ। ହରେ କୃଷ୍ଣା ବର୍ଷା। ଆପଣକେ ବହୁତ ବହୁତ ସ୍ୱାଗତ ଆମର ଭଗବତ ଗୀତା କାର୍ଯ୍ୟକ୍ରମରେ। ଆଉ ଆମେ ଏଇଟା ଆକ୍ଚୁଆଲି ଚେଷ୍ଟା କରୁଛୁଁ ଯେ ଭଗବତ ଗୀତା ଯେନ୍ ଆମେ ମାଧ୍ୟମରେ ଆମର ଯେନ୍ ସମସ୍ୟା ଆମେ ଦେଖୁଛୁଁ, ତାକେ କେନ୍ତା ସମାଧାନ କରବା, ସେଥିର୍ଲାଗି ଆମର କିଛି ପ୍ରଶ୍ନ ବି ଅଛେ। ତ ଇଟା ଆମେ ଚତୁର୍ଥ ଅଧ୍ୟାୟ ପଢୁଥିଲୁ, ଆଉ ଆପଣ ବି ବହୁତ ସୁନ୍ଦର ଭାବରେ ବୁଝାଲେ ଯେ କେନ୍ତା ଆମେ ଦିବ୍ୟ ଜ୍ଞାନଟା କେତେ ଜରୁରୀ ଆଏ ଆମର୍ ମାନକର୍ ଲାଗି। ତ ସେଟା ହଉଛେ ଯେ ଆଜକାଲକା ଯେନ୍, ସେ ଇଟା ମେନ୍ କହୁଛନ୍ ଆଧ୍ୟାତ୍ମିକ ଜ୍ଞାନଟା କାଣା? ତ ତାକେ ନେଇକରି ଆଜିର୍ ଯେନ୍ତା ଷ୍ଟ୍ରେସଫୁଲ ଦୁନିଆ, ଯେନ୍ ଯେତେ କଲେ ବି କହେସନ୍, ଯାହାକେ ପଚରାବ, ମୋର୍ କାମ୍ ନାଇଁ ସରବାର୍, କିଛି ଶୁଣବାର୍ ଲାଗି ଟାଇମ୍ ନାଇଁ ନା। ଆଉ ଇନଷ୍ଟାଗ୍ରାମ ଯୁଗ ଆଏ, ସବୁ ଜଲ୍ଦି ଜଲ୍ଦି, ଜଲ୍ଦି ଜଲ୍ଦି ଦରକାର। ତ ଇ ସବୁ ଭିତରେ ଆଧ୍ୟାତ୍ମିକ ବିଷୟ ଥି ଚିନ୍ତା କରବାର୍ ଲାଗି କାହାରି ଟାଇମ୍ ନାଇଁ ନା। କହିଲେ କହେସନ୍, ଏଜ୍ ହଉ, ଆମେ ଚିନ୍ତା କର୍ମା। ଇଟା ତ ହଉଛେ, ଆପଣ ଗୁଟେ ୟଙ୍ଗ ଲୋକ୍ ଯାହାକେ କହିଲେ ବି, କିଛି ବି କହିଲେ, ସେମାନେ କହିବେ, ଏଖେନ୍ ଆମର ଟାଇମ୍ ନାଇଁ ଆସି। ତ ଫେର୍ ଇ ଯେନ୍ ଚାପ୍ଟର ଆମେ ପୁରା ଯେନ୍ ଦିବ୍ୟ ଜ୍ଞାନ ପଢଲୁ ଆମେ, ଇ ଚାପ୍ଟରଟା କେନ୍ତା ଆମକେ, ମାନେ ଆମେ ସ୍ପିରିଚୁଆଲି ବି କରିପାରମା ଆଉ ଆମର ଦୈନନ୍ଦିନ କାମ ବି ଠିକ୍ କରିପାରମା, ସେଥିରେ ଇ ଚାପ୍ଟରଟା ଆମକେ କେନ୍ତା ହେଲ୍ପ କରବା? ଚତୁର୍ଥ ଅଧ୍ୟାୟରେ ଯେନ୍ ଭଗବାନ ଯେନ୍ କଥା କହୁଛନ୍। ତ ଆକ୍ଚୁଆଲି ସ୍ପିରିଚୁଆଲିଟିଟା କିଛି ଅଲଗା ଜିନିଷ ନୁହେଁ ସେ। ଆମେ ସ୍ପିରିଚୁଆଲ ଲାଇଫ ମେଣ୍ଟେନ କରବାର ଅଛି। ତ ସେଟା ହିଁ ଆମର ଲାଇଫଷ୍ଟାଇଲ ହେବାର କଥା, ଏଟା ଅଲଗା କରିକି କିଛି ନୁହେଁ ସେ। ତ ଯେତେବେଳେ ଆମେ ଲାଇଫଷ୍ଟାଇଲକେ ବନେଇଦେମା, ସ୍ପିରିଚୁଆଲ ଲାଇଫଷ୍ଟାଇଲ, ତାହେଲେ ଆଉ କିଛି ଅଲଗା ହେଇକରି ଭଗବାନଙ୍କର ଚିନ୍ତା କରବାକେ ନାଇଁ ପଡେ। କିନ୍ତୁ ନାନୀ, ଆପଣ ଆଗର ଥର ଯେନ୍ ଆମର କ୍ଲାସ ଥିଲା, ଆପଣ କହିଲେନି ଆମର ରୁଚି ସେନ୍ତା ରହିବାର କଥା, ଆମର ଚାଲିଚଳନ ଚେଞ୍ଜ ହେଇଯିବାର କଥା। ତ ସେଟାକେ ଫେର୍ ତ ମୁସ୍କିଲ ହେଇଯାଉଛେ, ମାନେ ଫାଷ୍ଟ ଫୁଡ ଦୁନିଆରେ, ଫାଷ୍ଟ ଦୌଡ଼ରେ ଏଟା ସବୁ ମୁସ୍କିଲ ହେ। ହଁ, ସେଟା ମୁସ୍କିଲ ଲାଗବା, କିନ୍ତୁ ତମେ ଯଦି ସେ ସବୁ ଜିନିଷଟାକେ, ସପୋଜ ତମେ କାମ କରୁଛ, କାମ ତ ନାଇଁ ଛାଡି ପାର, you have to work. ତ କିନ୍ତୁ ସେତେବେଳେ ବି ତମେ ଭଗବାନଙ୍କର ଚିନ୍ତନ କରୁଛ, ଆଉ ତମର ଯାହା ବି କାମ କରୁଛ, ତାର ରେଜଲ୍ଟ କଥା ତମେ ଚିନ୍ତା ନାଇଁ କରବାର, ତମେ ତମର କର୍ତ୍ତବ୍ୟ କରି ଚାଲୁଛ, ଆଉ ଭଗବାନଙ୍କର ନେ ଛାଡି ଦଉଛ, ଯାହା ବି ହେବା ହେବା, ଭଗବାନଙ୍କର ଇଚ୍ଛା ଯେନ୍ଟା ସେଟା ହେବା। ଆମେ ଭଗବାନଙ୍କୁ ସବୁବେଳେ ପ୍ରାର୍ଥନା କରବାର କଥା କି ମୋର ଲାଗି, ମାନେ ଆପଣଙ୍କର ଯେନ୍ଟା ଇଚ୍ଛା ସେଟା ହିଁ ହଉ। It's not କି ମୋର ଲାଗି ଭଲ୍ ଯେନ୍ଟା ସେଟା ବି ହଉ, ସେଟା ବି ନାଇଁ କରବାର କଥା। ମାନେ ଭଗବାନ ଜାଣିଛନ୍ ମୋର ଲାଗି ଭଲ୍ କାଣା, ମୁଇଁ ଆକ୍ଚୁଆଲି ନାଇଁ ଜାଣି ମୋର ଲାଗି ଭଲ୍ କାଣା। ତ ଭଗବାନ କହିବା କଥା ଯେ ଆପଣଙ୍କର ଯେନ୍ଟା ଇଚ୍ଛା ସେଟା ହିଁ ହଉ, ସେଟା ହିଁ ରେଜଲ୍ଟ ଆସୁ, you know. ତାହେଲେ ଆମେ ନିଜକୁ ଆଉ ନାଇଁ ଭାବବାର କି ମୁଇଁ ନ ସବୁ ବୋଲିକରି। ସେଟା ଗୋଟେ ଜିନିଷ। ଆଉ ସେଇ ହିସାବରେ ତମେ କର୍ମ କରବ, ତମେ, you know, ତମର ଲାଇଫଷ୍ଟାଇଲଟାକୁ ଯେନ୍ତା ଗୋଟେ ହେଲ୍ଦି ଲାଇଫଷ୍ଟାଇଲ ଥିସି, ସପୋଜ ଜଣେ ଭଲ୍ ଡାଏଟ ନଉଛେ, ଭଲ୍ ନ୍ୟୁଟ୍ରିସନାଲ ଫୁଡ ଖାଉଛେ, ତ ହେଲ୍ଦି ଡାଏଟ ଜଣେ ମେଣ୍ଟେନ କରୁଛେ, ସେନ୍ତା ମାନେ ଫିଜିକାଲ ବଡି ଲାଗି, ରାଇଟ, ଆମର ଶରୀର ଲାଗି ହେଲ୍ଦି ଡାଏଟ ଜଣେ ସପୋଜ ମେଣ୍ଟେନ କରୁଛେ, ସେ ଚେଞ୍ଜ କଲା। ଏନ୍ତା ସେନ୍ତା ହେଇକି ଆମେ ଯଦି ଆମର ମାଇଣ୍ଡ ଆଉ ହାର୍ଟ ଲାଗି, ଆମର ମନ ଆଉ ହୃଦୟ ଲାଗି ବି ଆମେ ଯଦି ହେଲ୍ଦି ରଖବାକେ ଚାହିଁମା, ତାହେଲେ ନିହାତି ସ୍ପିରିଚୁଆଲିଟି ମେଣ୍ଟେନ କରବାକେ ପଡବା। ବିନା ସ୍ପିରିଚୁଆଲ ଲାଇଫରେ ତମେ କେବେ ବି ହେଲ୍ଦି ମାଇଣ୍ଡ ରଖି ନାଇଁ ପାର। ତ ଇନ ଯେନ୍ ସ୍ପିରିଚୁଆଲିଟି କହୁଛନ୍, କାଣା କହୁଛନ୍? ଯଦି ମୁଇଁ କାମ କରୁଛେ, ମୁଇଁ କର୍ମଫଳ ନାଇଁ ରଖଲି, ତାର ମାନେ ମୁଇଁ ଯେନ୍ କାମଟା କରୁଛେ, ଅଫିସରେ ଯେନ୍ କାମଟା ଯେନ୍ ମାନେ କରୁଛନ୍, ସେମାନେ ସେ ଅଫିସ କାମଟା ବି ସ୍ପିରିଚୁଆଲ ହେଇଗଲା ମାନେ। ହଁ, ଯଦି ତମେ ସେଟା ଭଗବାନକେ ଅର୍ପଣ କରିଦଉଛ, ତ ସେଟା ବି ସ୍ପିରିଚୁଆଲ ହେଇଗଲା। ତ ତମର whole lifestyle become spiritual. It's not no more, ଭୌତିକରେ ହିସାବରେ ନାଇଁ ଗଣା ହୁଏ ସେଟା। ସେଟାକେ। କିନ୍ତୁ ଆକ୍ଟିଭିଟି ତ କରବାକେ ପଡବା, ସ୍ପିରିଚୁଆଲ ଆକ୍ଟିଭିଟି ଯେନ୍ଟା କହେସନ୍। ତ ସେଟା ଫେର୍ କାଣା? ଫେର୍ ହେଟା କେନ୍ତା କରମି? ସେଟା ବି ତମର ଡେଲି ରୁଟିନ ହିସାବରେ, ଯେନ୍ତା କି ଆମେ ଡେଲି ବ୍ରଶ କରୁଛୁଁ, ଡେଲି ଗାଧୁଛୁଁ, ତ ଆମର ଦିହ ସଫା ଲାଗି, ଆମର ଶରୀରର ସଫା ଲାଗି, ସେନ୍ତା କି ଆମର ମନର ସଫା ଲାଗି ଆମକେ ମନ୍ତ୍ର ଜପ କରବାକୁ ପଡବା, ପ୍ରେୟାର କରବାକୁ ପଡବା, ପୂଜା କରବାକୁ ପଡବା। ସେଟା ଆମର ମନ ଆଉ ହୃଦୟ ଲାଗି। ତ କାହେଲେ ଆମର ଯେନ୍ ସ୍ଥୂଳ ଶରୀରଟା ଅଛେ, ସ୍ଥୂଳ ଶରୀର ଲାଗି ଆମେ ସବୁବେଳେ କରି ଚାଲୁଛୁ, କିନ୍ତୁ ଆମର ସୂକ୍ଷ୍ମ ଶରୀର ଯେନ୍ଟା ମନ, ବୁଦ୍ଧି ଆଉ ଅହଙ୍କାର, ସେଟାକେ ଆମେ ଭୁଲି ଯାଉଛୁ। ତ ସେ ମନ, ବୁଦ୍ଧି, ଅହଙ୍କାରର ତର୍ଜମା କରବାର ଲାଗି ଅର୍ ପରିଷ୍କାର କରବାର ଲାଗି ତାକେ ବି, ଅର୍ ପ୍ୟୁରିଫାଏ କରବାର ଲାଗି, ଶୁଦ୍ଧିକରଣ କରବାର ଲାଗି ଆମେ ଯେନ୍ ସବୁ ଆମର ଆଧ୍ୟାତ୍ମିକ ପ୍ରାକ୍ଟିସ, ସାଧନାଟା କରବାର ଅଛି। ତ ଡେଲି ସାଧନା କଲେ, ସପୋଜ 2 ଘଣ୍ଟା, 3 ଘଣ୍ଟା ଯାହା ବି, ତ ସେଟା ଆମର ସୂକ୍ଷ୍ମ ଶରୀର ଲାଗି ଆଉ ଆମର ଆତ୍ମା ଲାଗି। କାଏଁ ଲାଗି ଆତ୍ମା ହଉଛି ଭଗବାନଙ୍କର ଅଂଶ, ଆଉ ଆମେ ନିଜେ ଆତ୍ମା ଆକ୍ଚୁଆଲି, ଆମେ ଏଇ ଶରୀର ନୁହେଁ ସେ। ତ ସେଥିଲାଗି ସେ ହିସାବରେ ଆମେ କର୍ମ କର୍ମା ଦରକାର। ତ ଆମେ ସାଧନା କରବାର ଦରକାର, ପ୍ଲସ୍ ଯାହା ଭୌତିକ କର୍ମ କରବାକେ ପଡୁଛେ, ସେଟା ହଉଛେ ଆମର ଯୁଡେ ଧର୍ମ। ଭଗବାନ ମାନେ ମନୁଷ୍ୟ ହିସାବରେ ଆମର ଦୁଇଟା ଧର୍ମ ଅଛେ, ଯେନ୍ଟା ପଶୁମାନଙ୍କର ନାଇଁନ। ପଶୁମାନେ ତାଙ୍କର ରେଗୁଲାର ଧର୍ମ କରସନ୍, ଆହାର, ନିଦ୍ରା, ଭୟ, ମୈଥୁନ। ଆମର ବି ସେ ଚାରିଟା ଅଛେ, ଆହାର, ନିଦ୍ରା, ଭୟ, ମୈଥୁନ, ପ୍ଲସ୍ ଆମର ଧର୍ମ ସନାତନ ଧର୍ମ, ଯେନ୍ଟା ମନୁଷ୍ୟ ହିଁ ଜଣେ କରିପାରସି, ଆଉ କେନ୍ ଯୋନିରେ ସମ୍ଭବ ନୁହେଁ ସେ। ତ ଆମର ଗୋଟେ ହଉଛେ ସନାତନ ଧର୍ମ, ଗୋଟେ ହଉଛେ ନୈମିତ୍ତିକ ଧର୍ମ। ସନାତନ ଧର୍ମ ହଉଛେ ଭଗବାନଙ୍କର ଅଂଶ ବୋଲି ଜାଣିକି, ମାନେ ଆମେ ଚିରସ୍ଥାୟୀ, ଆମେ ସନାତନ, ଆମେ ଆତ୍ମା। ତ ଆମେ ଆତ୍ମା ହିସାବରେ ସନାତନ, ତ ସେ ଆତ୍ମା ହିସାବରେ ଆମର ଧର୍ମ କାଣା କି ଭଗବାନକୁ ଯୋଡ଼ିକି ସବୁ କରବାଟା, ବିକଜ ଆମେ ଭଗବାନଙ୍କର ଅଂଶ, ଭଗବାନଙ୍କର ସେବାଟା ହଉଛେ ଆମର ଧର୍ମ। জীবের স্বরূপ হয় কৃষ্ণ নিত্য দাস। ଭଗବାନଙ୍କର ଦାସ, ଭଗବାନଙ୍କର ଆମେ ସେବକ। ତ ସେଟା ମନେ ରଖିକି ଆମେ ଯଦି କର୍ମ କର୍ମା, ସେଟା ହଉଛି ସନାତନ ଧର୍ମ। ଆଉ ନୈମିତ୍ତିକ ଧର୍ମ ହଉଛି ଯେନ୍ଟା ଆମର ଡେଲି ଡ୍ୟୁଟି ଶରୀର ଲାଗି, ମାନେ ତମର ଶରୀରକେ ସଫା କରବାଟା, ତମର ଖାନା ବନାବାଟା। କିନ୍ତୁ ଖାନା ବନାଇବାଟା ଆମର ଶରୀର ଲାଗି ଖାନା ନାଇଁ ବନାବା, ଆମେ ଭଗବାନକୁ ଅର୍ପଣ କରବା ଲାଗି ଖାନା ବନାଉଛୁ, ଭଗବାନଙ୍କ ଲାଗି। ତ ସେଟା ପ୍ରସାଦ ହେଇଯାଏସି। ତ ହେନ୍ତା ସବୁ ଜିନିଷ, ମୁଇଁ ସପୋଜ ଗାଧୁଛେଁ ସକାଳୁ, କାଏଁ ଲାଗି? ମତେ ଭଗବାନଙ୍କର ସେବା କରବାର ଅଛେ, ସେଥିଲାଗି ମୁଇଁ ଗାଧୁଛେଁ। ଯେନ୍ ମାନେ ସକାଳୁ ପୂଜା ନାଇଁ କରନ୍, ସେମାନେ ସକାଳୁ ନାଇଁ ବି ଗାଧନ୍, ରାଇଟ୍? ଡେରିରେ ଗାଧସନ୍। ସେଟା ତ ସେଟା ଗୋଟେ ଅଲଗା ଲାଇଫଷ୍ଟାଇଲ। ତ ସେଥିଲାଗି ଆମେ ଯଦି ଲାଇଫଷ୍ଟାଇଲଟାକୁ ଆମର ପୁରା ଚେଞ୍ଜ କରିଦେମା, ଆଧ୍ୟାତ୍ମିକ ମାର୍ଗରେ ନେମା, ତାହେଲେ ଆପେ ଆପେ ସବୁ ଠିକ୍ ହେଇଯିବା। ତ ସବୁ ଆଧ୍ୟାତ୍ମିକ ହେଇଯିବା। ତ ଅଲଗା ବୋଲି ଭୌତିକ ଆଉ ଆଧ୍ୟାତ୍ମିକର ଡିଫରେନ୍ସଟା ନାଇଁ ରହେ, ଆମେ ଯଦି ଆମର ଲାଇଫଷ୍ଟାଇଲଟାକୁ ଆଧ୍ୟାତ୍ମିକ ବନେଇଦେମା। ତ ଭୌତିକ କର୍ମ କରୁଥିଲେ ବି ସେଟା ଆଧ୍ୟାତ୍ମିକ ହେଇଯିବା, କାହିଁକି ଆମେ କର୍ମ ଫଳକୁ ଭଗବାନକେ ଅର୍ପଣ କରୁ। ବୁଝି ହେଲା ନାନୀ। ଆଉ ମାନେ ଆମେ ଏନ୍ତା କିଛି ଅଲଗା କିଛି କରବାର ନାଇଁ ନ, ଯେନ୍ କାମ କରୁଛୁ ସେଟା ଭଗବାନଙ୍କ ସାଙ୍ଗରେ ଯୋଡ଼ିକିରି କଲେ ଆଧ୍ୟାତ୍ମିକ ହେଇଗଲା। ବୁଝି ହେଲା, ଆଉ ବହୁତ ସୁନ୍ଦର ଭାବରେ ଆପଣ ବୁଝେଇ ଦେଲେ ଡେଲିର ଏକ୍ଜାମ୍ପଲ ଦେଇକରି। ତ ଆଜି ଇନ ରଖୁଛୁ, ଫେର୍ ଆଉ ଦିନେ ଆଉ ଗୋଟେ ପ୍ରଶ୍ନ ସହିତ ଫେର୍ ଆସ୍ମୁ। ହରେ କୃଷ୍ଣ। ହରେ କୃଷ୍ଣ। ଆଜି ନାନୀର କଥା ଶୁଣିକରି ଲାଗୁଛେ ଯେ କେନ୍ସି ଜିନିଷ ସତେ ଭଗବାନଙ୍କଠୁ ବଡ଼ ନୁହେଁ। ତ ଆଜିକାଲି ଷ୍ଟ୍ରେସଫୁଲ ଦୁନିଆରେ ବି କେନ୍ତା ହେଇପାରେ ଯେ ଭଗବାନ ସମାଧାନ ନାଇଁ ପଠେଇଥାନ୍, ଆଉ ଭଗବାନଙ୍କର ଗୀତ ହଉଛେ ଭଗବତ ଗୀତା, ସେଥିରେ ସବୁ କ୍ୱେଶ୍ଚିନ୍ର ସମାଧାନ ଥିସି। ଆଉ ଆମର୍ ଷ୍ଟ୍ରେସଫୁଲ ଦୁନିଆରେ ଆମେ କେନ୍ତା ଷ୍ଟ୍ରେସରୁ ବାହାରି କରି ବି କି ଆମର୍ କାମ କରି କରି ବି ଆମେ ଭଗବାନକେ ଡାକି ପାର୍ମା, ସେଟା ଆମେ ବହୁତ ସୁନ୍ଦର ଭାବରେ ବୁଝିଗଲୁ। ଯଦି ଆପଣଙ୍କର ପାଖରେ ଆଉ କିଛି କ୍ୱେଶ୍ଚିନ୍ ଆସୁଛେ କି ଆମର୍ ଲାଗି କିଛି ଫିଡବ୍ୟାକ୍ କି କିଛି କମେଣ୍ଟ ଅଛେ, ତ ଆମକେ ଆମର୍ କମେଣ୍ଟ ସେକ୍ସନ ଲେଖିକରି ଦଉନ୍, ଆମକେ ଇମେଲ ବି କରିପାରବେ। ଯଦି ଭଗବତ ଗୀତା ପଢ଼ବାର୍ ଲାଗି ଚାହୁଁଛନ୍, ତ ବହି ଲାଗି ଆମର୍ ସାଙ୍ଗେ ଯୋଗାଯୋଗ କରୁନ୍। ଆଜି ଇନ ରଖୁଛେଁ। ହରେ କୃଷ୍ଣ।